ହାଏ ଫ୍ରେଣ୍ଡ, ଆପଣମାନଙ୍କୁ ସମସ୍ତଙ୍କୁ ମୋର ନୂଆଖାଇ ଜୁହାର। ଆଉ ଆପଣମାନେ ନୂଆଖାଇ କେନ୍ତା ଖାଇଲେ ମତେ କମେଣ୍ଟ କରିକିରି ବତାବେ। ଆଉ ଆମେ କେନ୍ତା ନୂଆ ଖାଇଛୁ ଆପଣମାନଙ୍କୁ ଦେଖାମୁ ଇହାଦେ। ଆଉ ଭଗବାନଙ୍କର ଆଶୀର୍ବାଦ ଆପଣମାନଙ୍କର ସାଙ୍ଗେ ସବୁବେଲେ ଥାଉ। ସମକୁ ଆମର୍ ନୂଆଖାଇ ଜୁହାର। ଆଉ ଆମେ ଯେହେତୁ ବାହାରେ ଅଛୁଁ, ଗାଁ ବାଗି ଗାଁ ପରିବେଶ ନାଇଁ ମିଲେ ଆମକୁ। ଆଉ ସେନର୍ ନୂଆଖାଇ ତ ଗୁଟେ ନୂଆଖାଇ ଏ। ବାହାରେ କେନ ସବୁ ସାମାନ ମିଲବା କି କେନ ସବୁ ଏନ୍ କରି ନୂଆଖାଇ ହେବା? ତ ଫିର୍ ବି ପୂଜା ପାଠ ଟିକେ କରିଛୁଁ। ଆଉ ଯାହା ହେଇଛେ ଆମର୍ ଦ୍ୱାରା ହେନ୍ତା ନୂଆ ଖାଇଛୁଁ। ଗାଁ ନୂଆଖାଇ, ଗାଁର୍ କୁଣ୍ଡା ଚୁରା ଟିକେ ଯେନ୍ତା କଲେ ବି ଅଲଗା ଏ। ଆଉ ସେଟାକେ ବହୁତ ମିସ୍ ବି କରୁଛୁଁ। ବେଶୀ ଭିଡିଓ ନାଇଁ ବନେଇ, ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡିଓ କହେବେ, ଆଉ ଆପଣମାନେ କେନ୍ତି ନୂଆ ଖାଇଲେ ଯେ କମେଣ୍ଟ କରିକିରି କହେବେ, ଭଲ୍ ଲାଗ୍ବା ଶୁନିକିରି। ଆପଣମାନଙ୍କୁ ଆଉ ଥରେ ନୂଆଖାଇ ଜୁହାର। ବାଏ।